ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଇଟା ହଉଛେ ସକାଲର୍ ଟାଇମ୍। ଇଟା ବୁଧବାର୍ ଦିନର୍ ଭିଡିଓ ଏ, ମାନେ ରଥଯାତ୍ରାର୍ ଆଗର୍ ଦିନର୍ ଭିଡିଓ ଏ। ତ ରଥଯାତ୍ରା ଲାଗି ମୋର୍ କାଣା କାଣା ପ୍ରିପାରେସନ୍ ମାନେ ମୁଇଁ ସବୁ କଲି, ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରବାର୍ ଲାଗି ଚାହୁଁଛେଁ। ହେଲେ ଯଦି କାଣା କାଣା ସେ ଭିତରେ ମିସ୍ ବି ହେଇଯାଇଥାଇ ପାରେ, କାଏଁଯେ ସବୁ ଜିନିଷ୍ ମୁଇଁ ଦେଖେଇ ନାଇଁ ପାରଲି। ତ ଇଟା ଦେଖୁନ୍, ସକାଲର୍ ଟାଇମ୍ ରେଡି ରୁଡା ହେଇଗଲି। ତାପରେ ବ୍ରେକଫାଷ୍ଟ ସରଲା, ବ୍ରେକଫାଷ୍ଟର ତ ମୁଇଁ ଆଉ କିଛି ଦେଖେଇ ନାଇଁ ପାରଲି। ଆଉ ତାପରେ ମୋର୍ ଇଟା ଲଞ୍ଚ ଲାଗି ମୁଇଁ ପ୍ରିପେୟାର କରୁଛେଁ। ଆଉ ଲଞ୍ଚରେ ମୁଇଁ ଆଜି କରିଛେଁ ଡାଲମା ଆଉ ଭେଣ୍ଡି ସନ୍ତଲା ଆଉ କାଣା କରିଛେଁ, ଟମାଟୋ ଆଉ ହଣୁଆ ରାନ୍ଧିଛେଁ। ତ ଦେଖୁନ୍, ଇଟା ଲଞ୍ଚର ପ୍ରିପେୟାର ହଉଛେ। ମୁଇଁ ଯେତେବେଳେ ସକାଳୁ ମୁଇଁ ଟିକେ ଭିଡିଓ ଆପଣମାନଙ୍କର ସାଙ୍ଗେ ସେୟାର କରିବି ବୋଲି ଭାବୁଥିଲି, ମୁଇଁ କାଣା କାଣା ପ୍ରିପାରେସନ୍ ସବୁ କଲି ପୂଜା ଲାଗି। ତ ମୋର୍ ଆଜି ରଥଯାତ୍ରା ଲାଗି ନିକେ ଦୁକାନ ବି ବହୁତ ଭିଡ଼ ଅଛେ। ତ ଦୁକାନକେ ପଲେଇ ଗଲି, ଅଧା ଟାଇମ୍ ଦୁକାନ ଫେର୍ ଘର୍ ଏନ୍ତା ହେଇ ହେଇ ମୁଇଁ ସୁଟ୍ କରି ନାଇଁ ପାରଲି। ତ ଇଟା ଦେଖୁନ୍, ଟାଇମ୍ ହେଇଯାଇଥିଲା ନା 12 ବଜା ଆଡ଼େ। ତ ମୋର୍ ଇଟା ଯେତେବେଳେ ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କଲି, ତ ଆପଣମାନଙ୍କର ସାଙ୍ଗେ ମୁଇଁ ଭାବଲି ଟିକେ ସେୟାର କରିଦେସି ବୋଲି। ତ ଇଟା ଦେଖୁନ୍, ଅଲମୋଷ୍ଟ ସବୁ ହେଇ ସାରଲାନା, ଭାତ୍ ହେଇଗଲାନା, ଡାଲମା ହେଇଗଲାନା, ଇଟା ଭେଣ୍ଡି ସନ୍ତଲା ବି ହେଇଗଲାନା, ରଖିଦେଇଛେଁ। ତାପରେ ଇଟା ବସଉଛେଁ ମୁଇଁ, ଟମାଟୋ ଆଉ ହଣୁଆ ବସଉଛେଁ। ତାପରେ ଦେଖୁନ୍, ଇଟା ଡାଲମା ଲାଗି ନିକେ ଇଟା ହଣୁଆ ଇଆଡ଼େ ବସଉଛେଁ। ଡାଲମା ଲାଗି ମୁଇଁ ପିଆଜ, ରସୁଣ ଆଉ ଅଦାକେ ଛେଚି ଦେଇକିନା ପକାବି ବୋଲି ହିଟଉଥିଲି। ଇଟା ନିକେ ମୁଇଁ ଟମାଟୋ ପକେଇଦେଲି, ଟମାଟୋରେ ଟିକେ ଦହି ପକେଇଦେଲି, ତାପରେ ଇଟା ହଣୁଆ ପକେଇଦେବି। ଆଉ ଆମର୍ ପଶ୍ଚିମ ଓଡ଼ିଶାର ଲୋକ୍ ଜାଣିପାରୁଥିବେ ହଣୁଆ କାଣା ବୋଲି। ତ ଦେଖୁନ୍, ଇଟା ମୁଇଁ ଆଗରୁ ବି ଥରେ ଏଇ ରେସିପି ଆପଣଙ୍କର ସାଙ୍ଗେ ସେୟାର କରିଥିଲି। ରେସିପି ତ ପୁରା ସେୟାର ନାଇଁ କରେ ମୁଇଁ, ହେନ୍ତା ଖାଲି ଯାହା ରାନ୍ଧୁଥିସି ସେଟା ଟିକେ ଦେଖେଇଦେସି। ଇଟା ଡାଲମା ଦେଖ, ପରଜିବା ଲାଗି ମୁଇଁ ଜିରା, ସୋରଷ, ଶୁଖା ମିର୍ଚାକେ ଫୁଟେଇଦେଲି। ତାପରେ ପିଆଜ, ଲେସୁନ୍, ଅଦା ଯେନ୍ ମୁଇଁ ଚୁପିକିନା ରଖିଥିଲି, ସେଟାକେ ଦେଇଦେଲି, ସେଟା ଟିକେ ଭାଜିଦେଲି। ଆଉ ଇଆଡ଼େ ଦେଖ, ଦୁଇ ଆଡ଼େ କାମ୍ ଚାଲିଛେ, କାଏଁଯେ କି ବହୁତ ଲେଟ୍ ହେଇଯାଇଥିଲା ନା, ଆଉ ଦୁକାନେ ବି ଭିଡ଼ ହେଇଗଲା। ଦୁକାନ ବେଶୀ, ଆପଣମାନେ ତ ଜାଣିଛନ୍, ରଥଯାତ୍ରା ଲାଗି ଆମର୍ ଇଆଡ଼ର୍ ଲୋକମାନେ ରଥଯାତ୍ରା ଟାଇମ୍ରେ ଛୁଆମାନଙ୍କର ଲାଗି ଡ୍ରେସ୍ ମାନେ ବହୁତ କିଣସନ୍। ତ ଦୁକାନ ଭିଡ଼ ଅଛେ ଆଜି, ତ ମୋର୍ ରନ୍ଧାବଢ଼ା ଟିକେ ଲେଟ୍ ହେଇଗଲା। ଆଉ ଇଟା ଦେଖୁନ୍, ଇଟା ନିକେ ଡାଲମାରେ ଯେନ୍ ପିଆଜ ସବୁ ଭାଜୁଛେଁ, ସବୁ ପକେଇଦେବି, ତାପରେ ହେଇଯିବା। ଆଉ ଇଟା ରଥଯାତ୍ରାର ପ୍ରିପାରେସନ୍ ବୋଇଲେ କାଣା କି ମୁଇଁ ଇଟା ନବଯାତ୍ରା କରୁଛେଁ, ତ ଇଟା 9 ବର୍ଷ କରସନ୍, ଇଟା ମୋର୍ ଲାଷ୍ଟ ଇୟର୍ ତାର୍ ମାନେ। ତ ମୁଇଁ ସେଟା କରବି, ସେଥିର୍ଲାଗି ଟିକେ ମତେ ଅଧିକା ପ୍ରିପାରେସନ୍ କରବାର୍ ଲାଗି ପଡ଼୍ସି, ନାଇଁ ତ ହେନ୍ତା ଯେନ୍ତା ପୂଜା କରସୁଁ ହେନ୍ତା ଏକା। ତ ଇଟା ଡାଲମାରେ ଦେବାର୍ ଲାଗି ନିକେ ମୁଇଁ ଜିରା ଟିକେ ଭାଜିକିନା ତାକେ ଗୁଣ୍ଡ କରିକିନା ଡାଲମାରେ ପକେଇଦେସି। ତ ସେଟା ଭାଜିଦେଲି। ତାପରେ ଦେଖ, ଇନେ ପାଣି ପକେଇଦେଲି। ପାଣି ଟିକେ ଫୁଟିଗଲେ ସେଥିରେ ହୁଣା ପକେଇଦେବି। ବହୁତ ଇଜି ଏ ଇଟା ରାନ୍ଧବାର୍ ଲାଗି, କିନ୍ତୁ ବହୁତ ଟେଷ୍ଟି ଏ। ମତେ ତ ବହୁତ ଭଲ୍ ଲାଗ୍ସି, ଆମର୍ ଫ୍ୟାମିଲିରେ ସମସ୍ତେ ପ୍ରାୟ ଖାଇସୁଁ ଇଟା। ମୁଇଁ ଯେନ୍ ପୂଜା କଥା ଆପଣମାନକେ କହୁଥିଲି, ସେଟା ନିକେ ରଥଯାତ୍ରାରୁ ବାହୁଡ଼ା ତକ୍ ଲକ୍ଷ୍ମୀ ବସିଥିବେ ଆଉ ସବୁଦିନ ଲକ୍ଷ୍ମୀଙ୍କର୍ ପୂଜା ହଉଥିବା। ଆଉ ଏଥିରେ କିନି ଟିକେ ନିୟମ କରବାର୍ ଲାଗି ପଡ଼୍ସି। ଦେଖ, ମୁଇଁ ଇନେ ହଣୁଆ ପକେଇଦେଲି, ହଣୁଆ ପକେଇ ସାରଲି। ତାପରେ ଡାଲମା ଲାଗି ସବୁ ପକେଇଦେମା ଡାଲମାରେ ଆରୁ ତାକେ ବସେଇଦେମା। ତ ଇନେ କାଣା ହେସି କି, ମୁଇଁ ଆପଣମାନକେ, ସରି, ମଝି ମଝିରେ ଡିଷ୍ଟର୍ବ ହେଇଯାଉଛେ ମୋର୍ କହେବାର୍ଟା, କା'ନେ କି ସେ ରନ୍ଧାବଢ଼ା ଟିକେ ଟିକେ କରିଦେଲେ ଏନ୍ତା ହେଇଯାଉଛେ। ତ ଦେଖନ୍, ଯେନ୍ ପୂଜା ମୁଇଁ ଯେନ୍ କରସି, ଆଉ ଇଟା ସମସ୍ତେ କରବାଟା ବାଧ୍ୟତାମୂଳକ ନାଇଁସେ, ଇଟା ନିକେ ଯାର୍ ଇଚ୍ଛା ସେ କରିପାରବା। ତ ହେନ୍ତା ମୁଇଁ ବି ଇଟା ଆରମ୍ଭ କଲି। ତ ଇନେ ଦେଖ, ଦୁବ୍ ବହୁତ ଦରକାର୍ ହେସି। ମୁଇଁ ନିକେ ରନ୍ଧାବଢ଼ା ସରେଇଦେଲି, କିଚେନ୍କେ ଟିକେ କ୍ଲିନ୍ କରିଦେଲି, ତାପରେ ଆସିକିନା ମୁଇଁ ଦୁବ୍ ବାଛୁଛେଁ। ଦୁବ୍ ନିକେ ବଛା ମୋର୍ 4 ଦିନ୍ ହେଲା ଚାଲିଛେ, ଆରୁ ଇନେ କିନି 9 ଦିନ୍ ନେ ପୁରା 1800 ଦୁବ୍ ଦରକାର୍ ହେସି। ଆଉ ନିକେ ସେ ଛୋଟ୍ ଛୋଟ୍ 10-10ଟା କିନା ଯେନ୍ ଚିପଟି କରସୁଁ, ସେଟା କିନି 36ଟା ଦରକାର୍ ହେସି। ତ ମୁଇଁ ନିକେ ଏତେ ତ ଏକାଥରେ ବାଛି ନି ହୁଏ, ତ ମୁଇଁ 4 ଦିନ୍ ହେଲା ଦୁବ୍ ବଛା ମୋର୍ ଚାଲିଛେ। ଦୁବ୍ ଇଆଡ଼ୁ ସିଆଡ଼ୁ କଲେକ୍ସନ୍ କରିକିନା ମୁଇଁ ବାଛି ବାଛି ତାକେ ଚିପଟି ଚିପଟି ସବୁ ରଖୁଛେଁ। ତ ଇଟା ଦେଖୁନ୍, ରନ୍ଧାବଢ଼ା ଜଲ୍ଦି ସରେଇଲି। ଆଜି ଲାଷ୍ଟ, ତାର୍ ମାନେ କାଲିଠାରୁ ତ ରଥଯାତ୍ରା ଆରମ୍ଭ ହେଇଯିବା। ତ ଲାଷ୍ଟ ବୋଲିକିନା ମୁଇଁ ତାକେ ଯେନ୍ତି ହେଲେ ବି ଆଜି ଏକା କମ୍ପ୍ଲିଟ୍ କରବି ବୋଲି ମୁଇଁ ତାକେ ଜଲ୍ଦି ଜଲ୍ଦି ରାନ୍ଧଲି। ଆଉ ଇଟା ଖାଇବାର୍ ଟାଇମ୍ ଟିକେ ଥିଲା, ତ ଖାନା ପିନା ତ ଏବେ ନେଇ ହୁଏ, ତ ମୁଇଁ ଦୁବ୍ ବଛା ଆରମ୍ଭ କରିଦେଲି। ଏତ୍କି ଦୁବ୍ ଲାଗ୍ବା, ତାପରେ ନିକେ ଯେ 9 ଦିନ ଲକ୍ଷ୍ମୀ ବସିଥିବେ, ମତେ ଟିକେ ନିଷ୍ଠାରେ ରହେବାର୍ ଲାଗି ପଡ଼ବା, ଗୁଟେ ଥର ଖାନା ଖାଏବାର୍ ଲାଗି ପଡ଼ସି। ଆଉ ନିକେ 9 ଦିନ ଅଲଗା ଅଲଗା ପିଠା ପଣା ଯାହା ବି ହଉ, ଅଲଗା ଅଲଗା ଟାଇପ୍‌ର ଲକ୍ଷ୍ମୀକେ ଭୋଗ ଲଗାଯାଏସି। ଆଉ ଭାତ୍, ଡାଲି, ତରକାରୀ ସେଟା 12 ବଜେ ଭୋଗ ଲଗାଯାଏସି। ଫେର୍ ସନ୍ଧ୍ୟା ଟାଇମ୍‌ରେ ଫେର୍ ସନ୍ଧ୍ୟା ଦିଆଯାଏସି। ତ ଦେଖନ୍, ଏନ୍ତା ସବୁ ସେ ପୂଜାର ନିୟମ ଏ। ତ ମୁଇଁ ସେଟା କରବାର୍ ଲାଗି ତ ଅଲମୋଷ୍ଟ ମୋର୍ ଆଜି ସବୁ ମୁଇଁ ପ୍ରାୟ କମ୍ପ୍ଲିଟ୍ କରିଦେଇ ସାରଲି ନା। ତ ଆଜି ଇଟା ଦେଖ, ତାପରେ ସେଟା କରିସାରଲା ପରେ ଟିକେ ଖାନା ପିନା ସରଲା, ଟିକେ ରେଷ୍ଟ ନେଲୁ। ତାପରେ ମୁଇଁ ଇଟା ଖଟକୁଟା ଫେର୍ ଝାରି ଦଉଛେଁ। ଇଟା ସନ୍ଧ୍ୟା ଟାଇମ୍ ହେଇଗଲା ନା, 4 ଖଣ୍ଡେ ବାଜିଗଲା ନା। ତାପରେ ମୁଇଁ ଘର୍ ଘୁରା ଝାଡ଼ୁ କରିଦଉଛେଁ। ଯେତେ କାମ୍ ଥାଉ ଆଜି କି ନି, କାଲିର୍ ଲାଗି ଆଜି ପୁରା ତାମାନେ ସବୁ ସଫା କରବାର୍ ଲାଗି ପଡ଼ବା। କାଏଁଯେ କି ଇ 9 ଦିନ୍ ଭିତରେ ନିକେ ମୁଇଁ ଘରେ କେନେ ଜାଲି ହେଇଗଲା କି କାଣା ବୋଲେ ମୁଇଁ ସେଟା ବି ସଫା କରି ନାଇଁ ପାରେ। ତ ମୁଇଁ ଆଜି ନିକେ ମୋର୍ ଫ୍ରିଜ୍ ସଫା, ତାପରେ ଘର୍ ସଫା, ତାମାନେ ସବୁ ମତେ ଆଜି ଏକା କରବାର୍ ଲାଗି ପଡ଼ବା। ଫ୍ରିଜ୍ ବି ପିଆଜ୍ ରସୁଣ୍ ହେଇଥିସି, ଆଇଁଷ୍ ଉଁଷା ହେଇଯାଇଥିସି, ତ ମତେ ଫ୍ରିଜ୍ ବି ସଫା କରବାର୍ ଲାଗି ପଡ଼ବା ଆଜି। ବୋଲେ କେନ୍ ମହାପ୍ରଭୁଟା କାଣା ଟିକେ ଫ୍ରିଜ୍‌ରେ ରଖବାର୍ ଲାଗି, ଫେର୍ ମୁଇଁ ଏତ୍କି ଦିନ୍ ପିଆଜ୍ ରସୁଣ୍ କିଛି ନାଇଁ କରେ। ତ ଏନ୍ତା ସବୁ କରବାର୍ ଲାଗି ପଡ଼ବା। ଆଜି ଏକା ମତେ ସବୁ କାମ୍ ସରାବାର୍ ଲାଗି ପଡ଼ବା। ଆଜି ଦିନ୍ ଗୁଟେ ତ ପୁରା ଏତେ ମୁସ୍କିଲରେ କଟିଛେ ଆର୍ କହନି ନା। ଦିନ୍ ଯାକ ଖାଲି କାମ୍ କାମ୍, ଆଉ ସେଥିରେ ଫେର୍ ଦୁକାନ୍ ପୁରା ଭିଡ଼୍। କାଣା କହେମା ଆଜି, ସବୁଆଡ଼ୁ ତାର୍ ମାନେ ଯେନ୍ ଏନ୍ତା ପର୍ବପର୍ବାଣୀ ଗୁଟେ ଆସ୍ଲେ କିନି ସେଥିରେ ଆମର୍ ସେଥିର୍ ଲାଗି ଦୁକାନ୍ ବି ଭିଡ଼୍ ହେସି, ସେ ପର୍ବପର୍ବାଣୀ ଲାଗି ଦୁକାନ୍ ବି ଭିଡ଼୍ ହେସି, ଆଉ ଘରର୍ ବି କାମ୍ ବଢ଼ି ଯାଏସି। ଏନ୍ତା ହଇରାଣ ହେବାର୍ ଲାଗି ପଡ଼୍ସି। ତ ଆଜି ଗୁଟେ ଦିନ୍ ନିକେ ପୁରା ମୁଇଁ ଏତେ ହଇରାଣ ହେଇଯାଇଛେଁ ଆଉ କହନି ନା। ତାର୍ ମାନେ ଟିକେ ବି ମତେ ଆଜି ରେଷ୍ଟ ଏକା ନି ମିଲି, ଦିନ୍ ଯାକ ଖାଲି ଘରର୍ କାମ୍ କରି କରି। ତ ଇଟା ଦେଖନ୍, ଝାଡ଼ୁ ଫାଡ଼ୁ କରିଦେଲି। ତାପରେ କିନି ଆମର୍ ଯେନ୍ କାମ୍ କରସନ୍ ସେମାନେ ବାସନ୍ ମାଜି ଆଇଲେ। ବାସନ୍ ମାଜି ଆଇଲାକେ ମୁଇଁ କହେଲି, ମୁଇଁ ଦୁକାନ୍‌କେ ଯାଉଛେଁ, ଆଉ ତମେ ଘର୍ ଟିକେ ପୁଛିଦବ ବୋଲି। ତାପରେ ମୁଇଁ ଯେନ୍ତା ଦୁକାନ୍‌କେ ପଲାଲି, ଦେଖ ଦୁକାନ୍ କେତେ ଭିଡ଼୍ ଅଛେ ଦେଖ, ପୁରା ଦେଖିଦେଲେ କିନି ମୋର୍ ମୁଡ଼୍ ମୁଡ଼ା କାମ୍ ନି କରୁଥାଇ ନା। ତ ସେ ନେଇକେ ମୁଇଁ ଯେନ୍ତା ଦୁକାନ୍‌କେ ପଲାଲି, ବାସନ୍ ମାଜିଲେ ଆର୍ ପଲାଲେ, ଘର୍ ବି ନାଇଁ ପୁଛିଲି। ତାପରେ ଆମର୍ ସାକ୍ଷୀ ଦେଖଲା, ମା ତ ଦୁକାନେ ବିଜି ଅଛନ୍ ବୋଲି ସେ ଫ୍ରିଜ୍ ସଫା କଲା, ଘର୍ ପୁଛଲା, ସବୁ ସେ କରିଦେଲା ଆଜି। ତ ମତେ ବହୁତ୍ ଗୁଟେ ହେଲ୍ପ ହେଲା। ଯେନ୍ ଦିନ ନିକେ ମୁଇଁ ବହୁତ୍ କାମ୍ ଥିସି, ମୁଇଁ ବହୁତ୍ ବିଜି ଥିସି, ସେଦିନ ସାକ୍ଷୀ ମତେ ବହୁତ୍ ହେଲ୍ପ କରସି। ଆଉ କିନି ଆଜି ତାମାନେ ସବୁ କଲା। ସେ ସବୁଦିନ୍ ନାଇଁ କରେ, ହେଲେ ଯେନ୍ ଦିନ ମତେ ତାର୍ ଦରକାର୍ ଥିସି, ସେ ମୋର୍ ସାଙ୍ଗେ ସବୁବେଲେ ଥିସି ଆଉ ମତେ ବହୁତ୍ ହେଲ୍ପ କରସି। ତ ଇଟା ଦେଖନ୍, ଦୁକାନରେ ଏତେ ଲୋକ୍ ଯେ କହନି ନା, ଅଧା ଯାଇ ସାରଲେ ନା। ଯେତେ ଭିଡ଼୍ ଥିଲା ଯେ ମୁଇଁ ସେ ଟାଇମ୍‌ରେ ତାର୍ ମାନେ ଆଉ ସୁଟ୍ କରି ନାଇଁ ପାରଲି। ଯେନ୍ତା ଟିକେ ଇଟା କମଲେ, କମଲାକେ ମୁଇଁ ନିକେ ମୋବାଇଲ୍‌କେ ଧୀରେ ସେ ସେନ ରଖିଦେଲି, ଆଉ କିନି ଇଟା ସୁଟ୍ କରି ପକେଇଛେଁ। ଆଉ ସମସ୍ତେ ଥିଲା ବେଲେ ନିକେ ସୁଟ୍ କରବାର୍ ଲାଗି ବି ଭଲ୍ ନି ଲାଗେ। ତ ଇଟା ଦେଖନ୍, ଗୋଟେ ସିଆଡ଼େ ସେ କାଉଣ୍ଟରରେ ସେମାନେ ଅଛନ୍ ଆଉ ଇଆଡ଼କେ ମୁଇଁ ଅଛେଁ। ସେ ଆମର୍ ସେ ଫାର୍ଷ୍ଟ ଆଡ଼େ ଯେନ୍ ଅଛେ ସେଟା ଜେଣ୍ଟସର ଥିସି, ଇଆଡ଼କେ ଲେଡ଼ିଜ୍‌ର ଥିସି। ତ ଲେଡ଼ିଜ୍ ମାନକର୍ ଆଡ଼େ ମୁଇଁ ଥିସି। ତ ଏନ୍ତା ହେଇକିନା ନିକେ ସେ କାଉଣ୍ଟର ବି ଦେଖସନ୍, ବିଲ୍ ଫିଲ୍ ବି ସେ ଦେଖସନ୍ ଆଉ ଜେଣ୍ଟସ ମାନକର୍ ସବୁ ବି ଦିଆଦି ସେ କରସନ୍। ତାପରେ ଦେଖନ୍, ଟିକେ ଯେନ୍ତା ଦୁକାନେ ଲୋକ୍ କମଲେ କିନି ମୁଇଁ ଭାବଲି ଟିକେ କପଡ଼ା ଲତା ଟିକେ ରଖିଦେସି। ବହୁତ ପୁରା ହେଇଯାଇଥିଲା, ଇଟା ଅଧା ରଖି ସାରଲି ନା, ପୁରା ଶୋକେସ୍ ମାନେ ସବୁ ପୁରା ପେକ୍ ଥିଲା। ତ ମୁଇଁ ନେଇକି ଆଡ଼ୁ ଟିକେ ରଖି, ସିଆଡ଼େ ଅଛନ୍ ଜେଣ୍ଟସ ମାନଙ୍କରଟା ସିଆଡ଼େ ସେ ଦେଖଉଛନ୍। ତ ସେମାନେ ତାଙ୍କର୍ କାମ୍ କଲା ଭିତରେ ମୁଇଁ ଆଡ଼େ ସବୁ କପଡ଼ା ଟିକେ ରଖିଦେସି ବୋଲି ପ୍ରାୟ ମ୍ୟାକ୍ସିମମ୍ କପଡ଼ା ମୁଇଁ ରଖିଦେଇଥିଲି ନା। ତାପରେ ଫେର୍ ଏନ୍ତା ଲୋକ୍ ହଉଥନ୍, ତାପରେ ଏନ୍ତା ମୁଇଁ ଆଉ ଆପଣମାନଙ୍କର ସାଙ୍ଗେ କିଛି ବି ସେୟାର କରି ନାଇଁ ପାରଲି। କେତେ ଦୁକାନକେ ହେଲେ ଦେଖାବ, ହେନ୍ତା ଭିଡ଼୍ ଏକା ଚାଲିଥିଲା, ଚାଲିଥିଲା ପୁରା 8:30। ତାପରେ ମୁଇଁ ନିକେ ଏଇଟା ସେ ଦୁକାନ ଦୁକୁନି ସଫା କରୁଥିଲି, ମୁଇଁ ପଲେଇ ଆଇଲି ଘରକେ, 8:30 ହେଇଗଲା ନା। ତାପରେ ଦେଖ, ମୁଇଁ ଅଟା ଟିକେ ଚଟକି ଦେଲି, ଆଉ ଇଟା କିନି ପଣସ ମଞ୍ଜିକେ କାଟିକିନା ତାକେ ସିଝେଇ ଦେଇଥିଲି ଭାଜବା ଲାଗି। ତ ସେଥି ପିଆଜ, ଲେସୁନ୍, ସରି, ସେଥିରେ ମସଲା ଟିକେ ଦେଇ ଦେଇକିନା, ନୁନ୍, ହଲ୍ଦି, ପିଠଉ ଟିକେ ଦେଇକରି ତାକେ ମୁଇଁ ତାୱାରେ ସେଟାକେ ଭାଜି ଦଉଛେଁ। ତାପରେ ଖାଲି ତ ଭଜା ନେଇ ହୁଏ, ସକାଲେ ମୁଇଁ ଡାଲମା କରିଥିଲି, ତ ବହୁତ ଗୁଡ଼ା ଡାଲମା ବଳି ଯାଇଛେ। ତ ରୁଟି ସାଙ୍ଗେ ଡାଲମା, ଆଉ ଫେର୍ ଖାଲି ଡାଲମା ତ ନେଇ ଖାନ୍, ଏଇଟା ସକାଳରଟା ବୋଲିକିନା ଛୁଆମାନେ କହେବେ। ତ ଏଇଟା ନିକେ ପଣସ ମଞ୍ଜି ଟିକେ ଭଜା ହଉଛେ। ତାପରେ ମୁଇଁ ରୁଟି ରୁଟା ବନେଇଦେବି। ଏନ୍ତା ଆଜି ଦିନ ଗୁଟେ ତାମାନେ ବହୁତ ମୁସ୍କିଲରେ ମୋର୍ କଟଲା ଆର୍ ବହୁତ ବିଜି ଥିଲା ଆଜି ଦିନ। ତ ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗୁଛେ, ତ ମତେ ପ୍ଲିଜ୍ କମେଣ୍ଟ କରବେ ଆଉ ଭିଡ଼ିଓକେ ଲାଇକ୍ କରିକିନା ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଆଉ ଦେଖନ୍, ଆପଣମାନକେ ଭଲ୍ ଲାଗ୍ବା ବୋଲିକିନା ଏକା ଆମେ ଏତେ ମେହନତ କରୁଛୁଁ, ଏତେ କାମ୍ ଭିତରେ ବି ମୁଇଁ ଭିଡ଼ିଓ ସୁଟ୍ କରିକିନା ମୁଇଁ ଆପଣମାନକେ ଦଉଛେଁ। ଯଦି ଆପଣମାନେ ସପୋର୍ଟ ନାଇଁ କରବେ, ତ ଆମର୍ ଏତେ ମେହନତ ତାମାନେ ବେକାର ହେଇଯିବା। ତ ପ୍ଲିଜ୍ ସପୋର୍ଟ କରୁନ୍ ଆଉ ଭିଡ଼ିଓକେ ସବୁବେଲେ ଦେଖବେ।